ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ଝାରସୁଗୁଡ଼ା ଦୁବେ ଫ୍ୟାମିଲି ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଏଇଟା ବିହାଘର ସରିଗଲାନ, ଆଉ ଏଇଟା ଝିଅ ବିଦାୟ ସରିଗଲାନ। ଆଉ ଆପଣମାନକେ ବିହାର ଭିଡ଼ିଓ ସେୟାର କରୁଛେଁ। ପାର୍ଟ 1, ପାର୍ଟ 2 ସେୟାର କରିଥିଲି, ଆଜ୍ ପାର୍ଟ 3 ସେୟାର କରୁଛେଁ, ଦେଖବେ ଭିଡ଼ିଓ। ଆଉ ବାହ୍ମଣ ବିହା, କଟକିଆ ବିହା, କଟକିଆ ଲୋକ୍ କେନ୍ତା ବିହା କରସନ୍ ବାହ୍ମଣ ଲୋକ୍, ତ ସେଟା ସେୟାର କରୁଛେଁ, ଲାଗି ରହିଥିବେ ଭିଡ଼ିଓରେ। ଆଉ ଲାଷ୍ଟ ତକ୍ ଦେଖୁନ୍, ଆପଣମାନକେ ସେୟାର କରବି। ପାର୍ଟ 1, ପାର୍ଟ 2 କରିକିରି ଛାଡ଼ିଛେଁ, ପାର୍ଟ 3, ପାର୍ଟ 4 ଏନ୍ତା ଯିବା। ଆଉ ଭିଡ଼ିଓଟା ଭଲ୍ ଲାଗ୍ବା ବୋଲିକିରି ଆଶା କରୁଛେଁ। ଆଉ ଆମର୍ ଝିଅକେ, ୟାନି କି ମୋର୍ ଝିଆରୀ, ମୋର୍ ନାନୀର ଝି, ଆଉ ତାକେ ଆଶୀର୍ବାଦ କରବେ, ତାର୍ ନ୍ୟୁ ଲାଇଫ୍ ଭଲ୍ କଟୁ, ଭଗବାନର ଆଶୀର୍ବାଦରୁ ଦୁଇ ଜଣ ଝିଅ ଜ୍ୱାଇଁ ଭଲରେ ରହୁନ୍, ଫ୍ୟାମିଲି ସାଙ୍ଗେ ଭଲ୍ ମିଶିକିରି ରହୁ। ତ ସେୟାର କରୁଛେଁ, ଦେଖୁନ୍, ଆପଣମାନେ ମୋର୍ ଭିଡ଼ିଓରେ ଥରେ ଏଣ୍ଟ୍ରି କରୁନ୍। ଆଉ ଏଇଟା ଦେଖୁନ୍, ବିହା ଦିନେ କିନି, ବିହା ଥିଲା କାଏଲ୍କା, କାଏଲ୍ ଥିଲା ଶୁକ୍ରବାର, ଆଉ କାଏଲ୍ ରୋଜ୍ ଡେ ବି ଥିଲା, ଜାନିଥିବେ। ଆଉ ଏଇଟା ଦେଖୁନ୍, ଫେର୍ ବେଦି ସଜା ଚାଲିଛେ, ଉପରେ ଜାମଡାଲ ଦିଆ ହେଇଛେ। ଆଉ ଏଇଟା ମୁଇଁ ଝୁଟି କାଟୁଛେଁ, ବିହା ବସବା ଆଜକା ବିହା ବେଦିରେ। ଆଉ ଘରେ ବିହା ହଉଛେ, ପୁରା ଦେଶୀ ଷ୍ଟାଇଲରେ, ଦେଶୀ ହିସାବରେ ବେଦିଟା ବନା ହେଇଛେ ଜାମଡାଲ ଦେଇକିରି। ଜାମଡାଲ ଦେଲେ ଶୁଭ କହିକିରି କହେସନ୍, ହେଥିଲାଗି ଜାମଡାଲ ଦେଇକିରି ବନଉଛନ୍। ତ ମୁଇଁ ଇଆଡ଼େ ଫେର୍ ଝୁଟି ବନଉଛେଁ, ଏଇଟା ଭଲ୍ ଦିଶବା ବେଦି କହିକିରି। ସେ ମୋର୍ ନାନୀଟା, ମୋର୍ ଝିଆରୀ, ଆଉ ଗୁଟେ ଏଟା ଝିଆରୀ ମୋର୍ କରୁଥିଲା, ଝୁଟି କାଟୁଥିଲା, ତ ସେଟା ମୁଇଁ ବି କରି ଲାଗୁଛେଁ ଏଇଟା ଦେଖୁନ୍। ଆଉ ବାହ୍ମଣ ବିହା, କଟକିଆ ବିହା ହେ, ଆମରଟା ତ ସମ୍ବଲପୁରୀ, ମୋର୍ ମା ଘର୍ ସାଇଡ୍, ଆମେ ସମ୍ବଲପୁରିଆ ଲୋକ୍। ଆମେ କେନ୍ତା କରସୁଁ, ସେଟା ତ ଦେଖିଥିବେ ଲୋକ୍ ବି, ଲେକିନ୍ କଟକିଆ ବିହା ଆପଣମାନକେ ସେୟାର କରିଛେଁ, ଲାଗି ରହୁନ୍ ଭିଡ଼ିଓରେ। ଆଉ କାଣା କାଣା କରୁଛେଁ ବତଉଛେଁ। ଆଉ ଏଇଟା କେନି ଦୁଇ ଜାଗା ଯେନେ ପାର୍ଟି ଥିଲା କେନି, ସେ ଜାଗାନେ ବି ଝୁଟି କରି ଲାଗୁଥିଲା, ତ ସେନେ ବି ଟିକେ ଏଇଟା ଝୁଟି ବନେଇଦେଲି ମୁଇଁ। ତ ଗୁଟେ ଝିଅ ବିହା କଲେ କେତେ ଖର୍ଚ୍ଚ ହେସି, କେନ୍ତା ଆପଣମାନେ ଜାନି ପାରୁଥିବେ। ଆଉ ହେଥିଲାଗି ନା ଏଇଟା ଆପଣମାନକେ ସେୟାର କରିଛେଁ କି ଦେଖୁନ୍, ଆମେ ଛୋଟ୍ନୁ ବଡ଼୍ କରିଥିସୁଁ, ଫିର୍ ବି କେତେ ଭରଣ ପୋଷଣ କରିକରି ଫିର୍ ତାର୍ ସବୁ ଖ୍ୱାହିଶ୍ ପୁରା କରିଥିସୁଁ, ଲେକିନ୍ କେନେ ପଛେ ବିଦାୟ କରିଦେସୁଁ, କେତେ ଦୁଃଖର ସମୟ ଆସିଛେ। मिलन है जुदाई है, ପୁରା ମସ୍ତ, ପୁରା ଇମୋସନାଲ୍ ଗାନା ବାଜୁଥିଲା ଏଇ ଟାଇମ୍‌ରେ ପୁରା। ବେଦିର ଝୁଟି ପକେଇ ସାରିଦେଲି, ଆଉ ତାରପରେ ଗଧା ବୁଡ଼ା ବି ସରି ଯାଇଛେ। ଚାଲନ୍ ଟିକେ ନାସ୍ତା କର୍ମା। ତ ଆମର୍ ମିଷ୍ଟର ବି ଆସୁଥିବେ ଶାଢ଼ୀ ପଟା ନେଇକରି, ଅଧା ଆନିଛେ, ଅଧା ନି ଆନି। ତ ଚାଲନ୍ ଟିକେ ନାସ୍ତା କର୍ମା। ଜଲଦି କର, ଜଲଦି କର, ହେଲା। ଏନେ ରନ୍ଧା ରନ୍ଧି ଚାଲିଛେ। ମୋର୍ ନାନୀ ଘର୍ ଯେନ୍ ବିହା ଘର୍ ଆସିଥିଲି, ତାଙ୍କର୍ ଘର୍ ପାଖେ ଆଉ ଗୁଟେ ଦାଦା ଘରଟେ ଅଛନ୍, ତାଙ୍କର୍ ଘରେ ଏଇଟା ଖାନା ପିନା ବନୁଥିଲା, ମୋର୍ ଗଇଁଆ ବନଉଥିଲେ। ଏଇଟା ଦେଖୁନ୍, ମୋର୍ ନାନୀ ମୁଇଁ ନାସ୍ତା କରୁଥିଲୁ। ସାରା ପୃଥିବୀ ଦେଖବେ, ସାରା ପୃଥିବୀ ଦେଖବେ କହୁଛେ, ଆଉ ମାଗୁଛେ ମତେ ନି ଆନବୁ କହିକିରି, ପାଗଲ ହେଇଯିବ। ଏନ୍ତା ବି ଲୋକ୍ ଥିସନ୍ ଯେ ପାଗଲ ହେଇଯିବ। ହାତ ଦେଖ ବରା। ମତେ ପହଲା ଖୁଅ ଗୋ। ଚପଲ ପିନ୍ଧିକିରି ଚଢ଼ି ଯାଉଛେ ତ। ମାନେ ଇଟା କେତେ ମେହନତ କରୁଛନ୍, ଏଡ଼େ ବଡ଼ ବିହାଘର ଥି ଜଣେ ନା ରିକ୍ସ ନେବାଟା କମ୍ କଥା। ମସଲା ପିସା, ଚଟନି ପିସା ଧରି କରି ସେ କାଜୁ କିସମିସ ପିସା, ତ ତାଙ୍କର ଲାଗି ଲାଇକ୍ ଗୁଟେ ହେଇଯାଉ। ଭିତରେ ଏତେ ମେହନତ ଯେ କହନି ରେ ବୁଆ। କରିଦେବ ଲାଇକ୍ ଗୁଟେ। ଏଡ଼େ ବଡ଼ ବିହାଘର ଥି ଜଣେ ନା ରିକ୍ସ ନେବାଟା କେନ୍ତା ହେ କି ନି? ହଁ। ଗଧା ବୁଡ଼ା ସରଲାନ କି? ସରଲାନ। ଯା ହଉ, ଭଲ କଥା। ଆଉ କାଏଁ, ତୁମେ କାଏଁ ୟୁଟ୍ୟୁବ ଚ୍ୟାନେଲ ଖୋଲିଛ ବତ, ତୁମ ନା? ମୋର ବି ଚ୍ୟାନେଲ ଅଛେ ଧରିତ୍ରୀ ଲାଇଫଷ୍ଟାଇଲ, ସଭେ ସବସ୍କ୍ରାଇବ କରିଦବ। ଆର୍ ଦେଖବ ଭିଡିଓ ନା? ହଁ, ସର୍ଟ ଭିଡିଓ ଦେଖବ। ସର୍ଟ ଭିଡିଓ ଖାଲି ଦିଆ ହେସି। ଏଟା ଆମର ମହାରାଜ ବି ଆସିକିରି ନାସ୍ତା କରି କରି ଭାଗୁଛନ୍ ଡ୍ୟୁଟି। ପାଖେ ଅଛେ କି ନି ଆମର ଏଠାନୁ, ଆମର ଘର ଠାନୁ 10 କିଲୋମିଟର ଭିତରେ ଅଛେ ବିହାଘର ଆମର। ତ ଏଖେନ୍ ପେଣ୍ଟିଂ ହେମୁ ଫେର୍, ତାରପରେ ସବୁ ଭିଡିଓ ସେୟାର କରିଥିବି ଆପଣମାନକେ। କାଲ୍ ଫେର୍ ପୁଅ ଘର ଯିମୁ, ଆମର ଜଇଁ ଘର ଭୋଜି ଖାଇ। ବକ୍ସ ବହରା ହେଲାନ, ବଜାବେ। ସେ ଇନେ ପାର୍ଟି ଚାଲବା। ଖାଇକେ ଆଇବ କାଏଁ? ଦେଖବି, ମୁଇଁ କହେବି। କହେବ, ଫୋନ୍ କରବ। ଜଲ୍ଦି ହେବା କେଁ? ଯାଉଛେଁ, ଦେଖବି। ତ ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଇଟା ରେଡି ହେଇଗଲି ନ ବିହାଘର ଲାଗି। ଏଖେନ୍ ବରାତି ଆସୁଥିବେ, ଟାଇମ୍ ହେଇଗଲାନ କେତେ କି 12 ବଜବା 15 ମିନିଟ୍ ଅଛେ। ଆଉ ଦେଖୁନ୍, ସମସ୍ତେ ଖାଲି ହେଇଛନ୍। ଆଉ ଖାଇବୁ କେଁ? ସତେ କେଁ? ଗୁପଚୁପ୍ ପରେ ଫ୍ରି ମିଲୁଛେ, ଖାଇ ଆଏମା ଯ ନା। ତ ଇଟା ବିହା ବେଦି ସଜା ହେଲାନ, ମସ୍ତ ଲାଗୁଛେ କି ନି ଦେଖୁନ୍। କେତେ ସୁନ୍ଦର ଲାଗୁଛେ। ମୁଇଁ ଇଟା ଝୁଟି କାଟି ଦେଇଛେଁ, ସଜାସୁଜି ଚାଲିଛେ, ଗୋମାତା ରହିଛନ୍ ଇନେ। ଦେଖୁନ୍, ଇନେ ମୋର୍ ଝିଆରୀ, ୟାନି କି ଆମର୍ ଦୁଲହନ୍ ଉପରେ ବସିଛେ ଷ୍ଟେଜ୍ ନେ, ଆଉ ତାର୍ ମାଇଁ ମାନକର୍ ସାଙ୍ଗେ, ତାର୍ ନାନୀ, ଭଉଣୀ, ତାକର୍ ଅଡ଼ୋଶୀ ପଡ଼ୋଶୀ ସମସ୍ତଙ୍କର୍ ସାଙ୍ଗେ ଫଟୋ ଫୁଟା ହଉଛେ। ଆଉ ମୁଇଁ ବି ଗଲି ଆଉ ଫଟୋ ଫୁଟା ଟିକେ ହେଇକରି ଆସଲି, ଆଉ ତାର୍ ପରେ ଇଟା ଭିଡିଓ ବନଉଛେଁ। ଆଉ ଇଟା ବାହ୍ମନ୍ ବିହା, ଟୁକେଲ୍ ବିହା ଏ, ଆପଣମାନେ ଜାନୁଥିବେ ଟୁକେଲ୍ ବିହା ଥି କେତେ ଦୁଃଖ ଯେ। ଇଟା ଦେଖୁନ୍, ଗୁଟେ ଆମର୍ ଜୁଏଁ, ଆଉ ମାନେ କି ଆମର୍ ନିନିର ଜିଜୁ, ଯେ ଦୁଲହନ୍ ହେଇଛେ ତାର୍ ଜିଜୁ, ଭସ୍ମାରେ ଆଁତ୍, ଆମର୍ ଜୁଏଁ ଆଁତ୍, ତ କିଏ କିଏ ଯଦି ଚିହ୍ନିଛନ୍ ବତାବେ। ଆଉ ଇଟା ଦେଖୁନ୍, ନାସ୍ତା ଖିଆ ଟାଇମ୍ ହେଇଥିଲା, ଏଦି ଗୁପଚୁପ୍ ଠେଲା ଆସିଥିଲା, ନାସ୍ତା ଖାଇ ସାରି କରିକିନି ଇଟା ଫେର୍ ଖାନା ପିନା ରେଡି ହେଇଯାଇଥିଲା ନ। ସିଆଡ଼େ ମୋର୍ ଗଇଁ ବି ରନ୍ଧା ବଢ଼ାରେ ଲାଗିଥିଲେ, ମୋର୍ ବଡ଼ ଗଇଁ। ତ ସେନୁ ବରାତି ଭିଡିଓ ଆସ୍ବା, ଆପଣମାନେ ଦେଖବେ। ଆଉ ଇଟା ଦେଖୁନ୍, ମୋର୍ ଝିଆରୀ ମାନେ ଦୁଇଟା, ମୋର୍ ନାନୀ ବସିଛେ ସାଇଡ୍ରେ, ମୋର୍ ବଡ଼ ନାନୀ, ହେଟା ମୋର୍ ବଡ଼ ମା, ମୋର୍ ମାର ନାନୀ। ଆଉ ଏଟା ଗୁଟେ ସର୍ଟସ୍ ଲାଗି ବନେଇଥିଲି ଭିଡିଓଟା। ଆଉ ଏଟା ଦେଖୁନ୍, କ୍ୟାମେରାମ୍ୟାନ୍ ଆସିଗଲେନ ଫଟୋ କରବାର୍ ଲାଗି। ଆଉ ସିଆଡ଼େ ଗୁପଚୁପ୍ ଠେଲା ଲାଗି ଯାଇଛେ। ଦେଖୁନ୍, ଗୁପଚୁପ୍ ଠେଲାରେ କେତେ ଭିଡ଼ ପୁରା। ଲେଡିଜ୍ ମାନେ ପହିଲେ ତ ଜାନୁଛନ୍ ଆପଣମାନେ, ଗୁପଚୁପ୍ ଖାଇବାର୍ ଲାଗି ଧୁରନ୍ଧର ଆଣ୍ଡ ଏକ୍ସପର୍ଟ। ଆଉ କେତେ ବଢ଼ିଆ ବି ସଜା ହେଇଛେ। ଗୁଟେ ଟୁକେଲ୍ କେ ବିହା କରବାଟା ସହଜ କଥା ନୁହେଁ। ଦେଖୁନ୍, ଏତେ ସାମାନ ଦେବେ, ସୁନା, ରୂପା, ଭୁଜି ଭାତ, ଏତ୍କି ସଜାବଟ, କମ୍ ଖର୍ଚ୍ଚାଟେ ହେସି କେଁ? ଛୁଆନୁ ବଡ଼ କରିଥିବ ଆଉ ବିଦାୟ କରବ ଶ୍ୱଶୁର ଘର, କେତେ ଦୁଃଖର କଥା କହ ତ। ଇତାନୁ ଆଉ ବଡ଼କର ଦୁଃଖ କାଣା ଅଛି କହୁନ୍ ଦୁନିଆରେ? ଇତାନୁ ବଡ଼ ଦୁଃଖ ଆଉ କିଛି ନି ନ ବାଗିର୍ ଲାଗ୍ସି। ଯେନ୍ଟା କି ଆମେ ପାଲି ପୁଷି ଛୁଆ ଆମର୍ ବଡ଼ ହେଇଥିସି, ଯେତେବେଲେ ସେ ଆମକେ ସେବା କରସି, ସେତ୍କି ବେଲକେ ଆମେ ବି ବିଦାୟ କରସୁଁ। ଛୋଟନୁ ବଡ଼ ହେଇଥିସି, ଅଲି ଅଲ୍ ଝଟି ତାର୍ ସହି ସୁହା କରି ଆମେ କେତେ କେନି କହୁନ୍। ଏଟା ଦେଖୁନ୍, ଫେର୍ ଗୁପଚୁପ୍ ଠେଲା ଆଉ ଲେଡିଜ୍ ମାନେ ଲାଗି ଯାଇଛନ୍ ଖାଇବାର୍ ଲାଗି। ଆଉ ଇଟା ଲୋକ୍ ଫେର୍ ଆସିଗଲେନ, ତ ଗାନା ବାଜୁଥିସି କିନି ବେଲେ ସବୁଥିକେ ଇଟା, ମାନେ ଅରିଜିନାଲ୍ ଭଏସ୍ରେ, ଅରିଜିନାଲ୍ ଭଏସ୍ ତ ଦେଇ ନି ହେବାର୍। ଆଉ ଇଟା ମୁଇଁ ଫେର୍ ଭଏସ୍ ରେକର୍ଡ ଦଉଛେଁ। ଦେଖୁନ୍, ଖାନା ପିନା ରେଡି ହେଇଗଲାନ, ବହରା ହେଇଗଲାନ, ବରାତି ପ୍ରସେସନ୍ ଆସିଗଲେନ। ବାକି କେନେ, ସିଆଡ଼େ ଫେର୍ ନଚା ଡେଗା କରବେ, ପ୍ରସେସନ୍ ହେବା, ତାର୍ ପରେ ଯାଇକିରି ଖାଇବେ। ଇଟା ଏଖେନ୍ ଝିଅ ଘରର୍ ପାର୍ଟି ଖାନା ଖାଇଦେବେନ। ଆଉ ଇଆଡ଼େ ସବୁ ରେଡି ହେଇଗଲା, ସବୁ ଦେଖୁନ୍, ଖଲି ଚକନି ବହରା ହେଇଗଲାନ। ଆଉ ଏଖେନ୍ ଭିଡ଼ ହେବାର୍ କେ ଲାଗିଗଲେନ। ତାର୍ ପରେ ଏଇନେ ଟିକେ ଆମେ ଫଟୋ ସୁଟ୍ ହଉଥିଲୁ। ପ୍ରସେସନ୍ ଟାଇମ୍ ହେଇଗଲାନ, ଏଖେନ୍ ଆସିକି ଆମେ ଦେଖବାର୍ ଲାଗି ବାହାରି ଯାଇଛୁଁ ନ। ଆଇସ୍କ୍ରିମ୍ ଖାଉଛୁ। ଆଇସ୍କ୍ରିମ୍ ଖାଉଛୁଁ। ବୋଉ, ତୁ ଟିକେ ଆଇସ୍କ୍ରିମ୍ ଦେଖେଇ ଦେବୁ। ଏଦି ବରାତି ଆସିଲେ ନ। ବାପାଙ୍କୁ ନୁହଁ ମା, ୟୁଟ୍ୟୁବରେ ଯିବ। ଏଖେନ୍ ନି ଦିଶବାର୍। ରୁକ, ରାସ୍ତା ପାର ହେଇଗଲେ। ଆର୍ ଦେଖ, ଆସୁଛନ୍ ବରାତି। ଇଟା ହଉଛେ ଝାରସୁଗୁଡ଼ାର ବକ୍ସି ଛକ୍ର ଯେନ୍ ଅଛେ ଲଣ୍ଡାବୁଡ୍ ସେ ରାସ୍ତା, ଇଟା ଯେନ୍ ରେଲୱେ ଯେନ୍ ଯାଇଛେ ହେ ରାସ୍ତା ଇଟା ଦେଖୁନ୍। ଆଉ ବରାତି ତ ଆସିଯାଇଛନ୍, ବେଲେ ଇଟା ଆମେ ଦେଖବାର୍ ଲାଗି ବାହାରି ଗଲୁନ। ଏ ରାସ୍ତା ଅଛେ, ଇଧର ଢୁକବ ଗେଟ୍। ତାନୁ ଇଦି ଅଛେ ଘର୍, ଆଉ ଫେର୍ ସିଧା ଯିବ, ଆଉ ପହଞ୍ଚି ଗଲା। ଇଦି ପାଏନ୍, ଇଦି ଗୁପଚୁପ, ଇଦି ଆଇସ୍କ୍ରିମ୍, ଇଦିଟା। ଇଟା ଖାନା ରେଡି ହେଇଛେ ଦେଖୁନ୍, ଆଉ ମେକା ସିଝାଲାଟା ଦିଆ ହେଇଛେ, ଖିରି, ମିଠା, ଆଉ ଇଆଡ଼େ ଖାଉଛନ୍ ବାବୁର୍ ଦିଦି ମାନେ। ଗାନା ବାଜୁଥିସି ତ ସବୁଟା ଭଏସ୍ ରେକର୍ଡ଼ ଦେଇ ନି ହୁଏ, ମାନେ ଅରିଜିନାଲ୍ ଭଏସ୍ ବେଲେ ଏଇଟା ଫେର୍ ଭଏସ୍ ରେକର୍ଡ଼ ଦେସି ଆପଣମାନକେ। ଆମେ ତ ଆସିଛୁଁ ବିହାଘର, ସେନେ ଅଛୁଁ ନ। ତ ଏଇଟା ହଉଛେ ପାର୍ଟ 3 ବିହାଘରର। ତ ବଢ଼ିଆ ବଢ଼ିଆ ଝିଅ ବିଦାଇର ଭିଡ଼ିଓ ମାନେ ଦିଆ ହଉଛେ, ସର୍ଟସ୍ ମାନେ ବି ଦଉଛେ, ଏଖେନକା ଦେଖବେ। ଆଉ ଯେ ଯେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରିଦେଇଥିବେ ଆର୍ ନୋଟିଫିକେସନ୍ ପଲେଇ ଯିବା। ଏ ନିନି, ଖାଇଲୁ ନା ରେ? ହେନ୍ତା ନି, ହେନ୍ତା କରାହେଇଛେ। ମୁଇଁ ଟିକେ ହାଏ କରିବି, ହାଏ। ଏଟା ଗୋଟେ ମୋର୍ ଭାଉଜ ଝାରସୁଗୁଡ଼ାର ବକ୍ସି ଛକର, କାଁ କହେସନ୍? ଲଣ୍ଡାବୋଲର। କେ କେ ଚିହ୍ନିଛ ବୋଲେ କମେଣ୍ଟ କରବ। ଏଇଟା ଗୋଟେ ନାନୀ। ଆର୍ ଏଇଟା ଗୋଟେ ବି ତମର ଭାଉଜ, ଏଇଟା ବି ଭାଉଜ କହିବ। ସବୁ ଆମର ଭାଉଜ। ମାନେ ୟୁଟ୍ୟୁବ ଖୋଲିଛନ୍ ତ, ହେଥିଲାଗି। ୟୁଟ୍ୟୁବ ଖୋଲିଛୁ, ଟିକେ ସପୋର୍ଟ କରୁଥିବ, ହେ କି ନି? ସମସ୍ତଙ୍କୁ କହ ସପୋର୍ଟ କରବେ ଆମର ଚ୍ୟାନେଲ। ସମସ୍ତେ ସପୋର୍ଟ କରବ, ଲାଇକ୍ କରବ, ସବସ୍କ୍ରାଇବ କରବ, ସେୟାର ବି କରବ। ଆମର ନନ୍ଦର ଚ୍ୟାନେଲ କେ ସେୟାର ବି କରବ। ମୋର ଭାଉଜ। ତ ଏଇଟା ପ୍ରସେସନ୍ ଲାଗି ଆମେ ଦେଖବାର୍ ଲାଗି ବାହାରି ଯାଇଛୁଁ, ଦେଖୁନ୍। ଆଉ ଏନେ ଫଟକା ଫଟକି ଫଟଉଛନ୍। ଏଇଟା ତ ଏଲାଉ ନିନ, ତାର୍ ସାଉଣ୍ଡ ବି ନିଆନୁ। ବାକି ବିହାଘର୍ ନେ କେନି ଲୋକ୍ ବାକ୍ ବି ଅଛୁନ ବୋଲିକିରି ଭଏସ୍ ରେକର୍ଡ଼ ଟିକେ କମ୍ ହିସାବରେ ଦେଇ ଲାଗୁଛେ। ଦେଖୁନ୍, କେତେ ବଢ଼ିଆ ସଜେଇକିରି ବରାତ୍ ପାର୍ଟି ଆସିଗଲେ ନା, ପ୍ରସେସନ୍ କରବେ ଏଖେନକା ନା ଲୋ। ଆଉ ତାରପରେ ବିହାଘରର ଭିଡ଼ିଓ ମାନେ ବି ଯିବା। ଏଟା ମୋର୍ ପୁତୁରା ମାନେ ଆଉ ଦେଖା ରେଖା ଚାଲିଛେ ତାଙ୍କର ବରାତ୍ ପାର୍ଟିକେ। ଏଟା ହଉଛେ ପିଲା ଘରର୍ ଖୁସିର ଟାଇମ୍ ଏ, ଆଉ ଆମର୍ ଝିଅ ଘରର୍ ତ ଦୁଃଖର ଟାଇମ୍ ଏ। ପ୍ରସେସନ୍ ଆସିଗଲେ, ଏଖେନ୍ ନେବାର୍ ଲାଗି ଝିଅକେ ପଲେଇ ଆସିଲେ ନେବାର୍ ଲାଗି। ବହୁତ ପ୍ରକାର ଫଟକା ବି ଫଟା ହଉଥିଲା, ବାକି ଫଟାକାର ତ ଏଲାଉ ନିନ ଦେବାର୍ ଲାଗି ଭିଡ଼ିଓରେ, ତ ଟିକେ ଟିକେ ଆପଣମାନକେ ସେୟାର କରୁଛେଁ। ଏଟା ଦେଖୁନ୍, ଡିଜେ ବକ୍ସ ଆନିଛନ୍। ଏଟା ଗୁଟେ ଗୀତ ବାଜୁଥିଲା, ଭଗବାନ ଜାନିଛେ ମୁଇଁ କେନ୍ତା ଅଛେଁ, କେନ୍ତା ରହୁଛେଁ, କେନ୍ତା ଜିଉଛେଁ। ମସ୍ତ, ପୁରା ବଢ଼ିଆ ବଢ଼ିଆ ଗାନା ମାନେ ବାଜୁଥିଲା, ତ ଆପଣମାନକେ ଟିକେ ଟିକେ ସେୟାର କରୁଛେଁ। ଡିଜେ ବକ୍ସର ତ ଏଲାଉ ନିନ ଗୀତ ଦେବାର୍ ଲାଗି, ତ ଏଇଟା ଆମେ ସମସ୍ତେ କିନି ପ୍ରସେସନ୍ ଦେଖବାର୍ ଲାଗି ଝିଅ ପାର୍ଟି ବାହାରି ଯାଇଛୁଁ। ଆଉ ଏଇଟା ଦେଖୁଛୁଁ, ଟାଇମ୍ ହେଇଯାଇଥିଲାନ, 1 କି 2 ବଜି ଯାଇଥିଲାନ। ତ ପ୍ରସେସନ୍ ଟିକେ ଦେଖୁନ୍ ଆପଣମାନେ, ଟିକେ ଯାକର ଗାନା ସେୟାର କରିଛେଁ। ଦେଖୁନ୍, ଏଇଟା ମୋର୍ ଝିଆରୀ, ଆମର୍ ବାବୁ, ଦୁଇ ଭାଇ ଭଏନ୍ ବସିଛନ୍। ଆଉ ଏଇଟା ତାର୍ ଫଟୋ ଦେଇଛେଁ, ଆପଣମାନକେ ସେୟାର କରିଛେଁ, ଦେଖିବେ। ଆମର୍ ଦୁଲହନ୍ ରାନୀ ରେଡି ହେଇଯାଇଛେ, ବରାତି ଆସିଗଲେ ନା। ସେନୁ ବିହାଘରର ଭିଡ଼ିଓ ଆପଣମାନକେ ସେୟାର କରବି ନେକ୍ସଟ ଭିଡ଼ିଓରେ, ପାର୍ଟ 4ରେ। ଆଉ ଏଇଟା ମୋର୍ ବଡ଼ ମା ଆଉ ମୋର୍ ବଡ଼ ବାପା ତାଙ୍କର୍ ଝିଅର ଝିକେ ବିହା କରୁଛନ୍। ତ ଏଇଟା ମୋର୍ ବଡ଼ ନାନୀ, ମୁଇଁ, ବଡ଼ ମା ଆଉ ସାଙ୍ଗେ ଫଟୋ ହେଇଛୁଁ। ଆମର୍ ଦୁଲହନ୍ ରାନୀ ଦେଖୁନ୍ ଏଇଟା। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ପାର୍ଟ 4ରେ ବିହାଘରର ଭିଡ଼ିଓ ଆସ୍ବା। ତ ଭିଡ଼ିଓରେ ଏତ୍କିରେ ଏଣ୍ଡ କରୁଛେଁ। ତାରପରେ ପାର୍ଟ 4ରେ ଜଇଁ ବରଣ କେନ୍ତା କରସନ୍, ବିହାଘର କେନ୍ତା କରସନ୍, ହାନ୍ତ ଗଣ୍ଠି, କଟକିଆ ମାନକର୍ ବିହା ଆପଣମାନକେ ସେୟାର କରବି। ତ ଏଖନର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା। ତାରପରେ ଆମେ ଯିମୁ ଝିଅ ଘର୍ ଭୁଜି ଖାଇ, ସେଟା ବି ସେୟାର କରବି ଆପଣମାନକେ, କେନ୍ତା କେନ୍ତା ଇଆଡ଼ର ରୀତି ରିବାଜ ଯେ ନିୟମ ହିସାବରେ ବତାବି ଆପଣମାନକେ। ତ ଏଖନର୍ ଲାଗି ଏଣ୍ଡ କରଲି। ଟାଟା।